ତ ହେଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଫେର୍ ଗୋଟେ ମୋର୍ ନ୍ୟୁ ବ୍ଲଗ୍‌କେ। ତ ବହୁତ ଦିନ ପରେ ମୁଇଁ ବ୍ଲଗ୍ ବନଉଛେଁ। ତ ଆଜକା ଆମେ ଡ୍ୟୁଟି ଆସିଛୁଁ। ତ ଫାଇନାଲି ଦେଖୁଥିବ, ଏଇଟା ଆମର ବହୁତ ଦିନ ପରେ ଡ୍ୟୁଟି ଆସିଛନ୍ ଆମର ହେଲ୍ପର ନବ ଛତ୍ରିଆ। ତ କିଛି ଏଠୁ କହ, ବହୁତ ଦିନ ପରେ ଆସିଛ। ଖରା ମାସ ଆସିଛୁଁ, ବଢିଆ ଲାଗୁଛେ। ଆରୁ ଗଛ ଶୀତଲା ଲାଗୁଛେ, ହୁଲହୁଲିଆ ପବନ ଲାଗୁଛେ। ଆର୍ ସବୁ ଲୋକ୍ ବାହାରକେ ଆସିକିନା ଗଛ ଶୀତଲା ଶୀତଲା ରୁହ। ବହୁତ ଦିନ ପରେ ଆଇଛନ୍ ଯେ ଲାଜୁ ଦେଖୁଥିବ ପୁରା ଭିଉ ଦେଖ। ଆଜି ଆସିଛୁ ଆମେ ସାନଫୁର୍ଲା ବନ୍ଧପଡ଼ାକେ। ପୁରା ଭିଉ ଦେଖ, ପୁରା ମସ୍ତ ଗାଁ ଦେଖ, କେନ୍ତା ଲଗେ ଅଛେ ଗାଁ ଯେ। ପୁରା ଧାନ ମାନେ ବି ପାଚି ଗଲା ଦେଖୁଥିବ। ଆମ୍ ଗଛ ମାନେ ବି ଅଛେ, ଆମ୍ ନି ଫଲଲାର, କାଁ କରବ, ଆମର ଆଡ଼େ ଆମ୍ ଟିକେ କମ୍ ଅଛେ। ପୁରା ମସ୍ତ ଦେଖ, ସିଆଡ଼କେ ଭିଉ ଦେଖ, ଏକ ନମ୍ବର ଦିଶୁଛେ, ପୁରା ଏକ ନମ୍ବର ଭିଉ, ପୁରା କଡ଼ା ଭିଉ। ତ ଇ ଗାଁନେ ଆମର ଦୁଇଟା ଅଛେ, ବୋଲେ ବନ୍ଧପଡ଼ା ନେ ଦୁଇଟା ଅଛେ, ଆଉ ସାନଫୁର୍ଲା ନେ ବସ୍ତି ନେ ଦୁଇଟା ଅଛେ। ଇନର୍ ଦୁଇଟା ସରିକରି ସେନେ ଦୁଇଟା ଯିମୁ। ତ ତମେ ବ୍ଲଗ୍‌ନେ କଣ୍ଟିନ୍ୟୁ ରହ। ତ ବହୁତ ଦିନ ପରେ ବ୍ଲଗ୍ କରୁଛେଁ, ତ ବ୍ଲଗ୍‌କେ ଗୋଟେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ ଜରୁର କର। ତ ଚାଲ, ଆଗକେ କାଣା ହଉଛେ, ବ୍ଲଗ୍‌ନେ କଣ୍ଟିନ୍ୟୁ ରହ। ଫାଇନାଲି ଏଇଟା ଦେଖୁଥିବ, ସେଟା ହେଲା କଞ୍ଜୁମର ଘର। ତ ସେନା DC ବାହାରଲା, କେ ନେଇନ, ଲାଇନ୍ ପୁରା କଟ୍। ଆଉ ଏବେ ଯିମୁ ସାନଫୁର୍ଲା। ତ ଭିଉ ଦେଖ ଗାଁର, ପୁରା ମସ୍ତ ଭିଉ, ଏକ ନମ୍ବର ଭିଉ ଅଛି। ଖାତରା ଏନ୍ତା ଗାଁ ମାନକେ ଯିବା ଲାଗି ମଜା ଲାଗସି, ବୁଲି ବୁଲବା ଲାଗି। ତ ଚାଲ ଷ୍ଟାର୍ଟ କର, ଯିମା। ତ ଚାଲ ବ୍ଲଗ୍‌ନେ କଣ୍ଟିନ୍ୟୁ ରହ, ଆଗକେ ଦେଖମା କାଣା ହଉଛେ। ତ ଫାଇନାଲି ଆମେ ସାନଫୁର୍ଲା ଆସ୍ଲୁ। ତ ଇଟା ହଉଛେ ଆର୍ ଗୋଟେ କଞ୍ଜୁମର ଘର। ଆମର ନବ ସେଲ ଅଛନ୍, ପୁରା ମସ୍ତ ଭିଉ ଅଛି। ତ ଅଛନ୍ କାହିଁକି ମିଟର ଲାଗବା, ଦେଖାମୁ କେନ୍ତା କରି କାଣା କାମ ହଉଛେ କାଣା ନାଇଁ। ତ ଏଇଟା ହେଲା ଆମର ଏତ୍କି ଦିନ ପରେ ପହେଲା କାମ। ତ କେନ୍ତା କାଣା ହଉଛେ କିଛି ନାଇଁ, ସବୁ ଜଣାଯିବା। ତ ନବ ତ ସେ ଲଗେ ଅଛନ୍, ମୁଇଁ ପୁରା ଡିଟେଲ୍ ଜାନିକରି ଯାଏସିଁ। ଆଉ ତାପରେ କାଁ କାଣା ମାନେ କର୍ମୁ, କାଁ କାଣା ନାଇଁ, ସବୁ ଦେଖାମି। ତ ବ୍ଲଗ୍‌ନେ କଣ୍ଟିନ୍ୟୁ ରହ, ଆଗକେ ଦେଖମା କାଁ କାଣା ହଉଛେ। ତ ଫାଇନାଲି ଆମର କାମ ସରଲା। ଦେଖୁଥିବ, ଦୁଇ ଲୋକ୍ ଯାଉଛୁ ଏଇଟା କାମ ସରେଇକିନା। ଗୋଟେ ମିଟର ଲଗାଇଲୁ, ପହେଲା ମିଟର, ଇ ମାସର ପହେଲା ମିଟର। ତ ଦେଖୁଥିବ, ଦୁଇ ଲୋକ୍ ଲଗାଇ ଆସିଥିଲୁ। ଗାଡ଼ି ଆମର ସେ ଲଗା ଅଛି, ଝାଲ ମୁଣ ଘେସରି ଗଲା ନବର। ତ ଚାଲ, ଆମେ ତ ମିଟର ଲଗେଇ ସାରଲୁ, ଏବେ ଯିମୁ ଡାଇରେକ୍ଟ ଘୋଲି ଯିବା। ଘୋଲି ଯିବା ନା କାଁ କାଣା ହଉଛେ, କାଁ କାଣା ନାଇଁ, ସବୁ ଦେଖାମି। ତ ବ୍ଲଗ୍‌ନେ କଣ୍ଟିନ୍ୟୁ ରହ, ଆଗକେ ଦେଖମା ଆର୍ କେନ୍ କେନ୍ ଗାଁ ଯାଉଛୁ। ତ ଫାଇନାଲି ଦେଖୁଥିବ, ଇନ ଇ ଘରର କାମ ବି ସରଲା। ଆଉ ମିଟର ଲଗେଇଦେଲୁ, କେନ୍ତା ଝାଲ ବାହାରୁଛେ ଦେଖୁଥିବ, ହାଲତ ପୁରା ଟାଇଟ୍ ଖରାକେ। ଆର୍ ସିଆଡ଼କେ ତ ଆମର ନବ ଭେଣିଆ ଇଟା ବସ୍ତା ଧରିକିନା ଯାଉଛନ୍। ଆର୍ ଆହେ ଇଟା ହେଲା ଆମର ଘୋଲି ଯିବା। ଏଛନକା ଘୋଲି ଯିବା ନ ଅଛୁ, ଗୋଟେ ସରାଲୁ ନା। କେନ୍ତା ଲାଗୁଛେ ଖରାନେ? ଖରାନେ କେନ୍ତା ଲାଗୁଛେ କୁହ ଟିକେ? ଖରାନେ ଖୁବ୍ ମଜା ଲାଗୁଛେ। ଆର୍ ଲୋକମାନେ ବି ଆମର ଏନ୍ତା ଯଦି ମଜା ନେବା ଲାଗି ଚାହୁଁଛନ୍ ବେଲେ କାମ କରି ଆସନ୍ ଫିର୍। ହଁ। କାଣା କହେମା, ଏବେ ହେ ଗଲିକେ ଗୋଟେ ଯିମା, ସେ ଗଲିନେ ଗୋଟେ କାମ ଅଛେ, ସେନେ କାମ ସରିକିନା ହେ ଆକର ଗଲିକେ ଯିମା। ଦେଖୁଥିବ କେନ୍ତା ଝାଲ ଫୁଟୁଛେ ପୁରା, ନେଇ କହନ। ସେ ଗୀତ ଗୋଟେ ଇଆଡ଼କେ ସୋର ପଡ଼ିଯାଛେ, ନାଇଁ କେଁ? ନା, ନା, ଏ ଗୀତ ଗୋଟେ ହୋ। ଦେଖ ତ, ଆଙ୍ଗଲ ଠିକ୍ ଅଛେ କି? ହଁ। ପୁରା ଝାଲ ପୁରା ନେଇ କହନ, ଚଷମା ଚଷମି ଭିଜି ଯାଇଛେ ପୁରା। ହେ ଘର୍ ନେ ଲଗାନୁ କେଡ଼େ ଗାଡ଼ି କିନ୍ଦରଚନ୍ ଏବେ ଆମର ନବ, ଏବେ ଯିମୁ ନା, ଏବେ ଆର୍ ଗୋଟେ ଘରକେ ଯିମୁ, ସେନେ କାମ କର୍ମୁ। ଆର୍ ଇଆଡ଼ର ଗଲି ଗୋଟକେ ଯିବାର ଅଛେ, ସିଆଡ଼ର ଗଲି ଗୋଟକେ ଯିମା, ତାପରେ ସରବା ନା, ତାପରେ ଘରକେ ଯିମୁ, ଖାନା ପିନା ଖାଇକରି, ତାପରେ ଆର୍ ଆଗକେ ଯିମା କେନେ କେ। ତ ଚାଲ, ବ୍ଲଗ୍‌ନେ କଣ୍ଟିନ୍ୟୁ ରହ, ଆଗକେ ଦେଖମା କାଣା ହଉଛେ। ତ ଫାଇନାଲି ଦେଖୁଥିବ, ଆସିଥିନୁ ଏଇଟା କଞ୍ଜୁମର ଘରକେ। ତ ଗେଟ୍ ନେଇ ନା ତାଙ୍କ ଘରେ କିଏ ବି। ତ ଆମର ନବ ଗାଡ଼ି ଧରିକି ଠିଆ କରିଛନ୍। ତ ଘୁଲି ଯିବାର ସିନ୍, କେନ୍ତା ଖରା ହଉଛେ। ମସ୍ତ ଦେଖୁଥିବ, ନଡ଼ିଆ ମାନେ ଫଲିଛେ ସେଟା। ଆଉ ନବର ତ ପୁରା ହାଲତ ଖରାପ ଖରାକେ, ଝାଲ ଯେନ୍ ନା ପୁରା ଫୁଟୁଛେ ତ ନବ ନି କହନ। ଯିମୁ ସେନେ ଥଣ୍ଡା ଗୋଟେ ପିମା, ତାପରେ ଘରକେ ଯିମା, ଦେଖମା କାଣା ହଉଛେ ଆଗକେ। ତମ ବ୍ଲଗ୍‌ନେ କଣ୍ଟିନ୍ୟୁ ରହ, ଆଗକେ କାଣା ହଉଛେ ଦେଖମା। ଫାଇନାଲି ମୁଇଁ ଗାଧେଇ ଗୁଧା କରି ଆସିଲି, ଆଉ ଫ୍ରେଶ୍ ପତର ହେଇଗଲି, ଖାନା ପିନା ଖାଇକିନା ଏବେ ଟିକେ ରେଷ୍ଟ କରବି। ଆଉ ତାପରେ 3 ବାଜିଲେ ଏବେ ଡ୍ୟୁଟି ଯିମା ଆର୍ ଥରେ, କାଏଁ ନା ଖରା ବେଶୀ ହଉଛେ, ଖରା ବେଲେ ଏବେ ରହି ନାଇଁ ହେବାର୍, ସେଥିର୍ ଲାଗି ଏବେ ଯିମି ଆର୍ 3 ବାଜିଲେ ଆର୍ ନବ ଆସବେ, ନବ ଆସିଲେ ଡ୍ୟୁଟି ବାହାରମୁ। ତାପରେ କାଁ କାଣା କରୁଛୁ ସେଟା ସବୁ ଦେଖାମି। ବ୍ଲଗ୍‌ଟା ଭଲ୍ ଲାଗୁଥିବା ବେଲେ ଲାଇକ୍, ସେୟାର, କମେଣ୍ଟ କରବ, ଆର୍ ଯେ ଯେ ନୂଆ ଦେଖୁଛ ସେ ବି ସବସ୍କ୍ରାଇବ୍ କରବ। ତ ଚାଲ, ଆଗକେ କାଣା ହଉଛେ। ଫାଇନାଲି ଆମେ ଏବେ ଫ୍ରେଶ୍ ପତର ହେଲୁ, ଉଠଲୁ ଆର୍ ଟିକେ ରେଷ୍ଟ କରିଥିଲୁ। ନବ ବି ଆସିଲେ, ଏବେ ପଲେଇଲୁ ଆମେ ବଦଲିମା। ତ ପୁକା ଗରଲର ପବନ ଦଉଛେ ଦେଖୁଥିବ, ପାଗଟା ବଦଲି ଗଲା ପୁରା। ଏଟା ହେଲା ବଦଲ ଗାଁ, ଦେଖି ଏକା ଥିବ ତମର କାଣା କାଣା କେନ୍ କେନ୍ ଲିଷ୍ଟ ଅଛେ କାଣା ନାଇଁ ଆମେ ଦେଖସୁଁ, ଆର୍ ତାପରେ ଯାଉଛୁ ଭିତରକେ, ତାପରେ ଦେଖାମି କାଣା କରୁଛୁ କାଣା ନାଇଁ। ଯେ ତମ ବ୍ଲଗ୍‌ନେ କଣ୍ଟିନ୍ୟୁ ରହ, ଆଗକେ ଦେଖମା। ଆର୍ ହଁ, ଚାଲ ଦେଖମା। ହଁ, ଚାଲ ଆଗକେ ଦେଖମା କାଣା ହଉଛି। ଆମେ ବଦଲ ଗାଁ ପହଞ୍ଚି ଗଲୁ ନା। ତ ଇଆଡ଼କେ ଦେଖୁଥିବ ଆମର ନବ, ଏଇଟା ହେଲା ସେ କଞ୍ଜୁମର ଘର। ଇନୁ ସେ ଆଡ଼କେ ଯାଇକିନା ମିଟର ଲଗାବା ପଡ଼ବା, ଏଇ ଘର ଭିତରକେ, ମାଏଟ୍ ଘର ଭିତରକେ, ସେ ତେନେ ପାର ଘରେ ଲାଗ୍ବା। ତ ଆମର ନା ହୋ, ଇ ଆଡ଼େ ତ ଚାଲିଛେ। କଞ୍ଜୁମର ଭାବୁଛନ୍ କେନ୍ତା କରବେ ଯେ, ବୋଲେ ତାକର ଘରର ମେନ୍ ଲୋକ୍ ନାଇଁ ନା କିନି, ହେଥିର୍ ଲାଗି। ଏଟା ଗୋଟେ ଘର ଦେଖୁଥିବ, ପୁରୁଣା ପୁରୁଣା ଘର ମାନେ, ସେ ଘର ନେ ଲାଗ୍ବା, ଯେନ୍ ମିଟର ଲାଗିଛେ ଯେ, ସେ ଘର ନେ ଲାଗ୍ବା। ସେ କଞ୍ଜୁମର ମେଢ଼ା ଚରେଇ ଯାଇଛନ୍। ସେମାନେ ଆଇଲା ପରେ ମିଟର ଆଜି ପାଗଟା ବି ମସ୍ତ ହେଇଛେ, ହେଲେ କାଁ କରବ, ବର୍ଷା ହେଇଗଲେ ଖରାପ। ତ ହେଥିର୍ ଲାଗି ଏଛେନ୍ କାଁ ବୋଲଛନ୍, କଞ୍ଜୁମର ଘର ଯେ ପଚରାମା, ପଚରିକିନା ଲଗାମା। ତାପରେ ଯିମା। ଗାଈ ଗୁହାଲେ। ଆଦର୍ଶ ଗାଈ ଗୁହାଲ। ତମେ ଗୋଟେ ବି ବନା ହୋ ଆଡ଼େ, କାମ ଦବା। ନାଇଁ, ଆଦର୍ଶ। ପାଗ୍ ଦେଖୁଛ, କାଣା ମସ୍ତ ଦିଶୁଛେ ପାଗ୍, ପୁରା ସ୍କାଏ ମାନେ ଏକ ନମ୍ବର ଦିଶୁଛେ ପୁରା। ଆରେ ଇନ ପୁରୁଣା ପୁରୁଣା ଘର ମାନେ ଦେଖିଲେ ମୋର୍ ଦିଲ୍ ଖୁସ୍ ଲାଗିଯାଏସି ପୁରା, କାଣା କହେମି ତା। ତ ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ ରହ, ଆଗକେ ଦେଖମା କାଣା ହଉଛେ ଯେ, ସେମାନେ କାଁ ବୋଲୁଛନ୍ ଯେ ଦେଖମା। ତ ଫାଇନାଲି ବଦଲଗାର କାମ ସରିକିନା ଗୋଟେକେ ରହିଗଲା। ବୋଲେ ସେ ଯେନ୍ କହେଲା ଯେ ନବ, ତାଙ୍କ ଘରେ ମେଢ଼ା ଚରେଇ ଯାଇଥିଲେ, ତାପରେ ଆର୍ ଗୋଟେ ଘରକେ ଗନୁ, ସେନା ମିଟର ଲଗେଇଥିନୁ। ଆରୁ ତାପରେ ଏବେ ଲାଷ୍ଟ ଅଛେ, ଦେଖୁଥିବ, ଏଇଟା ହେଲା ତାଲନପଡ଼ା, ସେ ଆଡ଼କେ ଅଛେ। ଆର୍ ଭିଉ ଚେକ୍ କର ପୁରା, ଡୁଲି ଡାଙ୍ଗରି ମାନେ ଯେତେକ ଅଛେ ଯେ ନି କହନ। ଆର୍ ଇଆଡ଼କେ ବି ଯେତେକ ଡୁଲି ଡାଙ୍ଗରି ମାନେ ଅଛେ ଯେ ନି କହନ, ନାଇଁ କି ନି ନବ? ଏ ବନ୍ଧ ଦେଖିଛ କା, ତାଲମନପଡ଼ାର ବନ୍ଧ? ଏନ୍ତା ଶୁଖିଗଲା ନା ଯେ ଖରା ଲାଗି, ଯେନ୍ତା ଖରା ହଉଛେ ଦେଖୁଛ, ମାଏଟ୍ ମାନେ ଫାଟି ଯାଇଛେ। ଆମକେ କେନ୍ତା ଲାଗୁଥିବା ଖରା କେ? ମିଠା ଖାଇଲା ଏନ୍ତା ଲାଗୁଛେ, ନାଇଁ କି ନି, ରସଗୁଲ୍ଲା। ତ ଚାଲ ଯିମା ତାଲମନପଡ଼ା, ତ ସେନେ କାମ କେନ୍ତା ହଉଛେ କାଣା ନି, ଦେଖାମା କା ତମକେ। ତ ଚାଲ ବ୍ଲଗ୍ ନେ କଣ୍ଟିନ୍ୟୁ ରହ, ଆଗକେ କାଣା ହଉଛେ ଦେଖ। ତ ଫାଇନାଲି କାମ କୁମା ସାରିକିନା ଘରକେ ପଲେଇ ଆଇଲୁ। ଆର୍ କାଲକେ ଯାହା କାମ ହେବା ସେଟା ଦେଖାମୁ। ବୋଲେ କାଲକେ ଯେନ୍ଟା ଯିମୁ ସେତିନେ ଆର୍ ବ୍ଲଗ୍ କରମି ତ ଦେଖାମି। ତ ଦେଖୁଥିବ, ମୁଇଁ ଯେନ୍ଟା କହିଲି ସେଟା ଏକା ହେଲା। ଦେଖୁଛ, ବର୍ଷା ହେଇଗଲା, ଆମର ଖପର ପୁରା ଭିଜି ଗଲା ନା। ଆର୍ କେନ୍ତା ବର୍ଷା ହଉଛେ ଦେଖ, ପାଗ ଦେଖ। ପୁରା ଆମର ଦୁଆର ବି ପୁରା ଭିଜି ଗଲା ନା। କାଣା କହେମି, ଯେନ୍ ବର୍ଷା ହଉଛେ ଦେଖ, କେନ୍ତା ପବନ ଧୁକା ମସ୍ତ ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ। ବେଶୀ ଗରମ ଦଉଥିଲା, ବର୍ଷା ହେଲା କେ ଥଣ୍ଡା ଲାଗଲା ଟିକେ ଏବେ। ହାଏ ଲାଗଲା ପବନ ଯେନ୍ ଥଣ୍ଡା ଦଉଛେ। ତମେ ତ ଜାନିଥିବ ଆକା ଯେ ଖୁବ୍ ଖରା ଦଉଥିବା, ତାପରେ ବର୍ଷା ହେଇଗଲା ବେଲେ ଯେନ୍ ଥଣ୍ଡା ପବନ ଗୁଟେ ଆସ୍ବା, ପୁରା ମସ୍ତ ଲାଗ୍ବା। ତ ଏଛେନ୍କା ଲାଇନ୍ ନାଇଁ ନା, ଫୋନ୍ ବି ଚାର୍ଜ କମ୍ ଅଛି, ତ ହେଥିର୍ଲାଗି ଭିଡ଼ିଓଟା ବେଶୀ ବଡ଼୍ ନାଇଁ କରେ ନା। ଲାଇଟ୍ ଆସ୍ଲା ବେଲେ ଭିଡ଼ିଓ କରବି, ଆର୍ କାଣା ହେଲା ସବୁ ଦେଖାମି। ତ ବ୍ଲଗ୍ ନେ କଣ୍ଟିନ୍ୟୁ, ଆଗକେ ଦେଖ କାଣା ହଉଛି। ତ ଫାଇନାଲି ଦେଖୁଥିବ, ମୁଇଁ ଇଟା ଚା ପିଉଛେ ଥଣ୍ଡା ପାଗ୍ ନେ, ତାର୍ ସାଙ୍ଗେ ମିକ୍ସଚର୍, ଆର୍ ଇଆଡ଼କେ ରାନ୍ଧୁଛେ ଦେଖୁଥିବ, ପୁରା ଅନ୍ଧାର ଲାଇଟ୍ ଦେଖେଇକିନା। ବାକି ସବୁ ଦୁଆରେ ବସିଛନ୍, ଏଇଟା ସବୁ। ଛତି ହେବା ଆଜି, ଦେଖୁଥିବ ଛତି। ଆରୁ ହେଟା କାଁଟା ହଉଛି? ଜନି ହଉଛେ ପୁରା ହେଟା। ଆର୍ ଦେଖୁଥିବ, ଏଇଟା ଆମର ରନ୍ଧା ଘର। ଦେଖିଛ ନା ତମେ, ଆର୍ କାଣା କହେମି? ତ ଗରମ ଗରମ ଚା ସାଙ୍ଗେ ମିକ୍ସଚର୍ ବଢ଼ିଆ ଲାଗ୍ବା। ତ ଚାଲ ମୁଇଁ ଚା ପିଇସି, ତମେ ବ୍ଲଗ୍ ନେ କଣ୍ଟିନ୍ୟୁ ରହ, ଆଗକେ ଦେଖମା କାଣା ହଉଛି। ତ ଫାଇନାଲି ଦେଖୁଥିବ, ଏଇଟା ଆମର ଖାନା ପିନା ଷ୍ଟାର୍ଟ ହେଇଗଲା ନା। ତ ଏଛେନ୍କା ଲାଇଟ୍ ବି ନାଇଁ ନା, ଆର୍ ମୋର୍ ଫୋନ୍ ବି ଚାର୍ଜ ନାଇଁ ନା। ତ ଆଜିର୍ ବ୍ଲଗ୍ କେ ଏତ୍କି ନାକା ଏଣ୍ଡ କରଛେଁ। ତ ନେକ୍ସଟ ବ୍ଲଗ୍ ନେ ମିଲମା। Bye bye, good night, see you.